ସମସ୍ତେ ଭଲରେ ଥିବେ ଆର୍ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ଆମ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଛନ୍। ଇହାଛିନି ଟାଇମ୍ ହେଲାନ 8 ବାଜିଛେ। ଆମର୍ ଆଜିକା ମଙ୍ଗଳବାର କିନି, ତ ପୂଜା ଟିକେ ଆଜି କଲୁ, ତାନି ବାନ୍ଧବାଟା। ତ ନାନୀ ଉପାସ କରସନ୍ ଆଉ ତାଙ୍କର୍ ବର୍ଷେ ପୁରା ସେମାନେ କରବେ, ତ ହେଥିର୍ ଲାଗି ଆଜିକା ସେମାନେ ଚଢ଼େଇ ଦେବେ। ତ ଘର୍ ଦୁଆର୍ ଟିକେ ପୁଛାପୁଛି କରିକରି ନେଇକା ପୂଜାଟା କରିଦେଇଛୁଁ। ଦେଖୁନ୍, ଆଜି ଖଞ୍ଜା ଖଞ୍ଜି କରିଦେସି। ଖଞ୍ଜା ବେଲେ କାଣା, ଖାଲି ଲିଆ ଟିକେ ପାଗବାର୍ ଅଛେ, ହେନ୍ତି ବି ଛନାପନା କରବାର୍ ନାଇନ କିଛି। ଟିକିରି ଆଉ ଲିଆ ହେଲେ ତ ମଙ୍ଗଳବାର ପୂଜା ହେଇଗଲା। ତ ଚାଲୁନ୍, ଆଉ ଉପାସ ତ ମୁଇଁ କେଭେ ନାଇଁ କରେ, ତ ଇଥର ତ କରିମି ବୋଲି ଭାବିଥିଲି ଏତେ। ତ ଉପାସଟା ଖାଲି କରମି, ପୂଜା ତ ଯେନ୍ ନାନୀ କରୁଥିଲେ, ମୋର୍ ଜେଠାନ୍ କରୁଥିଲେ। ତ ଇଥର ତ ତାଙ୍କୁ ନାଇଁ ଚଲେ ଗୁଟେ ବରସ୍, ତ ହେଥିର୍ ଲାଗି ମତେ କରବେ ବୋଲୁଥିଲେ। ପଚରେଇ ଯାଇଥିଲୁ ଯେ ପଚରା ପଚରି କରିଛୁଁ, ତ ବର୍ତ ଆଉ ତାନି କରବ ବୋଇଲେ, ବାକି ଏନ୍ତା ଯେନ୍ ଶୁଭ କାମ୍ ମାନେ କଲେ ହେଟା ନାଇଁ ଚଲେ ବୋଇଲେ। ଆଉ ଯେନ୍ ମାନେ କିରିୟା ଧରିଥିସନ୍ ସେମାନେ ନାଇଁ କରନ୍, ଆଉ ବାକି ଲୋକ୍ କଲେ ଚଲସି ବୋଇଲେ। ତ ମତେ କହୁଥିଲେ କରବା ଚଲବା ବୋଲିକରି, ବାକି ମୁଇଁ ତ ନି କରତେ, ଦେଖିମି କରମି। ଖଞ୍ଜା ଖୁଞ୍ଜି କରୁନ୍ କରୁନ୍ ଯଦି ଟାଇମ୍ ହେବା ତ ମୁଇଁ ବି ଉପାସଟା କରି ପକାମି, ଆଉ ପୂଜା ନାନୀ କରବେ। ତ ଚାଲୁନ୍, ଆଉ ଇହାଛିନି ସରିଛେ ଜଷ୍ଟ ପୂଜା, ଛୁଆମାନେ ଗଲେନ ସ୍କୁଲ। ଆଉ ହାୱା ତ ମସ୍ତ ମାରୁଛେ, ବାକି ବର୍ଷା ବି ଉଠଉଛେ, ହେନ୍ତା ଦେଖଉଛେ ତାର୍ ମାନେ ଫୋନ୍ଥି। ବର୍ଷା ବୁର୍ଷି ହେବା ବୋଲି କେନ୍ତା ହେବା କେଜାନେ। ଏନ୍ତା ଖରା କରିଦଉଛେ, ଆରୁ 2-3 ବାଜିଲେ ପୁରା ବାଦଲ ଢାପି ଦଉଛେ ଚାରିଆଡୁ। ଆଜି କାଣା ହେଇଛେ କି ହତ କେତେଟି ଫୁଲ୍ ପୁରା ଇ ଭିତରେ ଫୁଟଲା, ବହୁତଟେ ଫୁଲ୍ ଫୁଟଲା ପୁରା ଭୁଗା ଭୁଗା କରି। ବାକି ଇହାଛିନି ପୂଜା କଲା ଟାଇମ୍ କିନି କାଁ ଗୁଟିଏ ଫୁଲ୍ ନାଇନ, ମନ୍ଦାର ଫୁଲ୍। ଆଉ ଏଇଟା ଗୁଟେ ଛୋଟଟା ଫୁଟିଛେ, ଦେଖୁନ୍, ସତ୍ ମନ୍ଦାର ଗୁଟେଟା ଫୁଟିଛେ। ଏଟା ହିଁ। ଚାଲ, ଜଲ୍ଦି ଜଲ୍ଦି ଟିକେ ମୋର୍ କାମ୍ ଧନ୍ଦା ସାରସି। ପାଏନ୍ ଆସୁଥିଲା, ପାଏନ୍ ବି ବନ୍ଦ ହେଇଗଲାନ। ତ ଇଟା ଦେଖୁନ୍, ମୋର୍ ପୂଜା ପାଠ୍ ତ ସରି ଯାଇଥିଲାନ, ବାକି ମୁଇଁ ଇନେ ଭୋଗ ନେମି। ଆଉ ନାନୀ ଘରେ ଯେନ୍ ଯାଇଥିଲେ ତୀର୍ଥ କରି, ବୃନ୍ଦାବନର ଗୁଟେ ଧୁଇଲ୍ ଆନିଥିଲେ। ତ ସେ ଧୁଇଲ୍କେ ଆମେ ସବୁଦିନ ପୂଜା କରି ସାରଲେ କାଁ କରସୁଁ କି ଟିକେ ମାଖି ଦେସୁଁ। ତ ବ୍ରଜ ଧୁଲି କି ଗୁଟେ କାଣା ଯେ ହେନ୍ତାଟା ଟିକେ ଆନିଛନ୍। ତ ଇଟା ଦେଖୁନ୍, ମୁଇଁ ନାଇଁ ମାଖିଥାଏଁ, ତ ଏଟାକେ ବି ମାଖି ପକାଲି। ତାପରେ ଇହାଛେ ନାନୀ ମଙ୍ଗଳବାରର ଖଞ୍ଜା କରିବେ। ଖଞ୍ଜା ବେଲେ ନାନୀ ଫଲମୂଲ୍ ବାଢ଼ବେ, ତାପରେ ମୁଇଁ ଲିଆ ଲୁଇ ଟିକେ ପାଗି ଦେମି ଆଉ ଦେଇଦେମି, ହେନ୍ତା କରମି ବୋଲଛେଁ। ତ ଦେଖୁନ୍ କେତେ ଟାଇମ୍ ହଉଛି କାଣା ଯେ। ତ ଇଟା ଟାଇମ୍ ହେଇଗଲାନ 10:30, 11 ପାଖାପାଖି ହେଇଗଲାନ। ଆଉ ନାନୀ ତ ପଢୁଛନ୍ ବହି, ତ ମାନେ ବି ନାଇଁ ପଢୁଥାଏଁ, ନାଇଁ ଆନିଥାଏଁ, ନାନୀ ଘରନ ଥିଲେ। ତ ଏଟା ମୁଇଁ ମୁଗ୍ ମୁଗା ସବୁ ବୁତରେଇ ଦେଇଛେଁ, ମୁଗ୍ ଟିକେ କେନ ଖାଲି ବୁତରେଇ ଦେଇଛେଁ, ଭାବିଛେଁ ଟିକିରି ଟିକେ କରିଦେମି ବୋଲିକରି। ତ ଏଇଟା ଦେଖୁନ୍, ମହାପୁରୁ ଆଜି ପୁରା ସଫା ହେଇଛନ୍, ଟିକେ ପୁଛାପୁଛି କରିଦେଇଛୁଁ କିନି। ତ ସଫା ହେଇଛନ୍ ଆଉ କେତେ ଫୁଲ୍ ଫୁଟୁଥିଲା ଯେ ନାଇଁ କହନ। ଏନ୍ତା ଟାଇମ୍ ଆସିଲେ ନାଇଁ କେଁ ପରେ, ଯାର୍ ଖରାପ୍ ହେବା ଥିବା କି କାଣା ଗୁଟେ ହେନ୍ତା ବିପଦ୍ ଯଦି ପଡ଼ବା ନାଇଁ କେଁ, କେତେଟେ ଫୁଲ୍ ଆର୍ କେତେଟେ ଫଲ୍ ପରେ ହେସି। ତ ହେତେ କଥା କିଏ ଜାନିଛେ? ତ ବହୁତ୍ଟେ ମାୟା ଆଇଛେ, କେତେଟେ ପୁରା ଲଦନୁ ମାୟା ଆଇଛେ। ହେନ୍ତା ବୋଲି ଜାନଲେ ହେଲେ କାଣା କରିପାରବ କହ? କଁସି ମାନେ କେତେଟେ ଆଇଥିଲା। ତ ଏଭେ ଏଭେ ଆମେ ଜାନୁଛୁଁ କି ଯଦି ଫଲ୍ ଫଲ୍ ବା ନାଇଁ କେଁ ଗଛ୍ ଭାଙ୍ଗତିଲ୍ ବୋଲେ ଗୁଟେ ଘରେ ନାଇଁ କେଁ ବିପତ୍ତିଟେ ପଡ଼ସି ବୋଲିକରି। ତ ହେଥିର୍ ଲାଗି ଯେ, ଆଉ କିଛି ନାଇଁ କରିପାରବାର୍ନ। ତ ଏଇଟା ଦେଖୁନ୍, ବାରିଆଡ଼ର ପାତଲ୍ ଘଣ୍ଟା ଯେନ୍ଟା ଜଗା ହେଇଥିଲା ନାଇଁ କେଁ, ହେଟାକେ ମୁଇଁ ବାଟିଦେମି, ଖାଇବାର୍କେ ଦେଇଦେମି, ତାପରେ କି ମୁଇଁ ଖଞ୍ଜାଟା କରମି। ତ ଏଇଟା ଦେଖୁନ୍, ନାନୀ ଇଟା କରୁଛନ୍, ଛିରି କାଟୁଛନ୍, ଆର୍ ତାପରେ ଏଇଟା ମୁଇଁ ମୁଗ୍କେ ବାଟି ପକାମି। ଆଉ ପାଏନ୍ ବି ଆଜି ଦଉଛେ, ବାକି ବନ୍ଦ ହେଇଗଲାନ। ବନେ ବେଲ୍ ଦେଲା ଦେବାରଟା, ବାକି ଇ ଲୁକର୍ କାମ୍ ଧନ୍ଦା ନାଇଁ ସରଲେ ହେବା କେଁ? ତ ହେନ୍ତେ ବି ନାଇଁ କେଁ ମନ୍ ନାଇଁ ଲାଗ୍ବାର୍ କି ଗୋଡ଼ ନାଇଁ ଚଲବାର୍, ତ ହେନ୍ତା ହଉଛି କଥାଟା। ଅଲଗା ଥରର୍ ବାକି ଯଦି ଉଷଦରେ କେନ୍ ଜିନିଷ୍ଟେ କରତ ବେଲେ ବି ହଁ ବୋଲତ, ବାକି ଇଟା ଯେନ୍ କାମ୍ ବି କରବ ନାଇଁ କେଁ ପୁରା ସେନ୍ତା ଲାଗିଯାଉଛି। ତ ମାନେ ନାଇଁ କଲେ ନାଇଁ ଚଲେ ବୋଲି ବାଧ୍ୟ ହେଇକି କରବାର୍କେ ପଡୁଛେ ଏନ୍ତା ଜିନିଷ୍ ମାନେ। ତ ଏଇଟା ଦେଖୁନ୍, ମୁଇଁ ମୁଗ୍କେ ବୁତରେଇ ଦେଇଥିଲି ଗାଧୁନ୍ ସାର୍, ଆଉ ମୋର୍ ମୁଡ଼୍ ତ ନାଇଁ ଶୁଖବାର୍, କେତେବେଲ୍ ଖୁପା କରମି? ଖୁପା କରି କରି ନାଇଁ କେଁ ମୋର୍ ମୁଡ଼୍ ପୁରା ଚେଇଁ ଯାଏସି। ଆଉ ଇଥର ନାଇଁ କେଁ ଏତେଟେ ତାମାନେ ଗାଧବାର୍ଟା ହେଲାନ ଯେ ନାଇଁ କହନ, ଥଣ୍ଡା ଥୁଣ୍ଡି ଆଉ ଜର୍ ବି ହେନ୍ତା କରି ଧରି ଆସ୍ଲାନ ଭିତରେ ଭିତରେ। ତ ଏଇଟା ଦେଖୁନ୍, ମୁଇଁ ବାଟି ଦଉଛେଁ। ନାନୀ କହୁଛନ୍ କେତେବେଲେ କରବ ବୋଲିକରି। ସମସ୍ତଙ୍କର୍ ଗୁଧା ପୁଧା ସରିଯାଇଛେ। ଆଉ ଇ ଜାଗା ଟିକେ ଆମେ ପୁଛି ଦେଇଛୁଁ, କାହିଁ ବି ଧୁଆ ରେଥା ନାଇଁ କରିପାରବା ତାଲି, ନାଇଁ ବି କରବା ତାଲି ଏତେ ଭଲ୍ କରି, ସବୁଆଡ଼େ ସବୁ ପଡ଼ିଛେ ତାଲି ବେଲେ ବି ଚଲେ। ତ ହେନ୍ତା ଯେ ଟିକେ ଟିକେ ଯେତେବେଲେ ଜାଣା ହଉଛେ ନାଇଁ କେଁ, ଆମେ ହେଟାକେ କରୁଛୁଁ। ତ ଏଇଟା ନାନୀ ସବୁ ବାଢ଼ୁଛନ୍ ଫଲମୂଲ୍, ଆଉ ତାପରେ ଏଇଟା ମୁଇଁ ମୁଗ୍କେ ବାଟିଦେମି, କରମି। ତ ମୋର୍ ନାନୀର୍ ପୁଅ ବି ଆଜି ଆସ୍ବା, ସେ ଡ୍ରେସ୍ ପଟା କାଣା ଘିନି ଯିବା। ତ କେନ୍ତା କରବା ଯେ ଦେଖୁଁ, ରହେବା କି କାଣା କି କାଣା ଯେ, ହେଟା ବି ମୁଇଁ ନାଇଁ ଜାନବାର୍ ତାଲି। ଫୋନ୍ କରିଥିଲା ତ ମୋର୍ ଫୋନ୍ଟା ଥିଲା ଭିତରେ, ଆର୍ ମୁଇଁ ଇଆଡ଼େ ଥିଲି ତ ନାଇଁ ଦେଖିଥାଇ। ତ କାଁ କରବ, ସିଆଡ଼େ ଗୁଟେ ଖୁସିର୍ କାମ୍ ହେଲେ ନାଇଁ କାଁ, ଇଆଡ଼େ ଯେନ୍ ଦୁଃଖଟା ପଡ଼ିଯାଉଛେ, ସେଟା ଆର୍ ବିଲକୁଲ୍ ଭଲ୍ ନାଇଁ ଲାଗ୍ବାର୍ ନ। ତ ଚାଲୁନ୍, କେତେ ଖୁସିରେ ଆମେ ଯାଇଥିତୁ। ତ ଏଇଟା ଦେଖୁନ୍, ସବୁ ଫଲମୂଲ୍କେ ବାଢ଼ୁଛନ୍। ଆଉ ଇଟା ଦେଖୁନ୍, ମୁଇଁ ମୁଗ୍‌କେ ଏଥି ଭରିଦେଲି, ହେଲେ ପିସି ନାଇଁ ପାରଲି ତ ଏଥି ଦେଇଦେଲି। ଫେର୍ ସିଆଡ଼େ ଗୁଡ଼୍ ବସେଇକିରି ଆଇଥିଲି କିନି, ତ ସେଟାକେ ମୁଇଁ ଫେରି ପାଗି ଗଲି। ତ ଏନେ ସାନ୍ ନାନୀକେ କହିଦେଲି କି ଟିକେ ପିସେଇ ଦିଅ ବୋଲିକରି। ସେମାନେ ଏନେ ବହି ପଢ଼ୁଥିଲେ କିନି, ତ ତାହାଙ୍କୁ ମୁଇଁ କହିଦେଲି। ତ ଦେଖୁନ୍, ଏତେବେଲ୍ ହେଇଗଲା ଯେନ୍ କାଲେ ନାଇଁ କେଁ, 12, 12:30 ଯେନ୍ତା ବାଜିଗଲା, ମୁଇଁ ଆର୍ ନାଇଁ ଖାଇଲିନ। ମୁଇଁ ବି ଉପାସ କରି ପକାଲି। ଆଉ ଖାଏବ ତ କାଣା ଖାଏବ ହେତେବେଲେ ଯଦି ଖଞ୍ଜା କରବ? ତ ପହେଲା ଇଟା ମୋର୍ ମଙ୍ଗଳବାରଟା ମୁଇଁ ଉପାସ କଲି, ନାଇଁ କରିଥାଇ କେଭେ। ଆଜକି 18 ବରଷ ମୋର୍ ବିହା ହେବାରଟା ହେଇଗଲା, ଆଉ କେଭେ ମୁଇଁ ନାଇଁ କରିଥାଇ। ଇଟା ପହେଲା ମୁଇଁ ଇଟା କର୍ମି। ବର୍ତ ତ କରୁଥିଲି, ବାକି ତାନିଟା ନାଇଁ କରିଥାଇ ଡେଲି। ତ ଏଟା ଦେଖୁନ୍, ମୁଇଁ ଗୁଡ଼୍‌କେ ବସେଇ ଦେଇଛେଁ। ଗୁଡ଼୍ ଆଜି ପାଏନ୍‌ଟା ନାଇଁ ଦେଇ, ଏନ୍ତା ଭେଲି ଗୁଡ଼୍ ଦିଆ ହେଇଛେ। ତ ହେଟାକେ ମୁଇଁ ପାଗି ପକାମି, କେନ୍ତା ହେବା କାଣା ନାଇଁ କିଏ ଜାନେ ବୋଲଛେଁ। ଆଉ ଗୁଟେ କଥା, ଆପଣମାନେ ଟିକେ ମତେ କମେଣ୍ଟ ବକ୍ସରେ ଜଣାବି। ଆଉ ଏଟା ଦେଖୁନ୍, ମିଲ୍କି ଇନେ ଚାହା ବନଉଛେ, ମା ଚାହା ପିଆ ବୋଲଛେ। ତ ନାଇଁ କେଁ, ଆମର୍ ଘରେ ନାଇଁ କେଁ ଏନ୍ତା ହେସି, କୁଟାଲିଆ ଘିନଲେ ନାଇଁ କେଁ, ଯେନ୍ ଦିନ କୁଟାଲିଆ ଘିନମୁ ସେଦିନ, ସେ ବର୍ଷ ନାଇଁ କେଁ ଆମ ଘରେ ଝନେ ନାଇଁ ଝନେ ମରସନ୍। ତ ହେଥିର୍ ଲାଗି ନାଇଁ କେଁ ମୁଇଁ ଆପଣମାନଙ୍କୁ ଟିକେ ପଚରଉଛେଁ, ନାଇଁ ଜାନି ତ ରଖଲେ ସତେ ହେନ୍ତା ହେସି କି କାଣା ଯେ, ସିଓର କମେଣ୍ଟ ବକ୍ସରେ ଜଣାବି। ତ ଇଟା ଆମେ ରଖିଥିଲୁ ଲିଆ ବରି ପକାବାର୍ କି, ହେଲେ ଏନ୍ତା ମୁଡ଼ି ଯିବା ବୋଲି କିଏ ଜାନିଛେ କୁହ? ସେଥିରେ ଚିନି ଟିକେ ବି ମୁଇଁ ପକେଇ ଦେଇଥିଲି। ମୋର୍ ମା କହିଥିଲା ଯେ ହେନ୍ତା କୁଟାଲିଆ ନାଇଁ ରଖବୁ ଆର୍ ଚିନି ଟିକେ ପକେଇଦେବୁ, ଯଦି ହେନ୍ତା ତମକୁ ଭାବନା ଆସୁଛେ ବଏଲେ ବଏଲା। ତ ସତ୍ କଥା, ଆମେ ଯେନ୍ 3 ବରଷ ରଖଲୁନ ଘିନି ଘିନି କରି ଘରେ ଲିଆ ବଡ଼ି ପକାବାର୍ ଲାଗି, ତ ସେ 3 ବରଷ ଏକା ହେଇ ଫଗୁନ୍ ମାସେ ଖରାପ୍ ହଉଛନ୍। ତ ହେଥିର୍ ଲାଗି ଆର୍ ନାଇଁ ରଖୁନ, ସେ ବଡ଼ି ନାଇଁ ଖାଇଲେ ପଛେ ନାଇଁ ଖାଉଁ। ଆଉ ହେନ୍ତି ତ ସବୁ ଫିକା ପଡ଼ଲା ବି। ଆଉ ସେ ଲିଆ ଯେନ୍ ଥିଲା ଦେଖୁନ୍ ତ ଝିଣ୍ଟିଥିଲି ନେଲି, ବହୁତ୍ ଖରାପ୍ ଲାଗ୍ସି ସତେ ଏନ୍ତା ଜିନିଷ୍ ମାନେ ଯଦି ଜାନ୍ବ ବଏଲେ। ଛି, ମୁଇଁ କିଏ ମୁଇଁ ବୋଲିକି କାହିଁ ମୁଇଁ କହେଲି ଆଉ କାହିଁ ରଖଲି ବୋଲିକିରି ମତେ ସେଟା ପୁରା ଲାଗିଯାଉଛେ। ଇ ଲିଆକେ ଦେଖଲେ ଏକା ମତେ ଆର୍ ଭଲ୍ ନାଇଁ ଲାଗ୍ବାନ, ନେଇକିରି ପୁରା ନାଲିରେ ଫିକିଦେବେ ଲାଗୁଛେ। 40 କି 30 ଟଙ୍କା ଆନିଦେଲେ ଗୁଟେ ହଁ ବଲତ, ଶହ ଶହ ଟଙ୍କା ଫେର୍ ଧରି ଯାଇଛନ୍। ମୁଇଁ ମନା କରୁଛେଁ ନାଇଁ ଆନ, ନାଇଁ ଆନ ବୋଲିକିରି। ଲିଆ ଘିନଲା ଦିନୁ ଏକା ନାଇଁ କେଁ ମତେ ଟିକେ ଭଲ୍ ନାଇଁ ଲାଗୁଥାଇ ବି, କାହିଁ ମୁଇଁ ଘିନେ କଲି ବୋଲିକିରି। ଆରେ ଦିନ ଭାବିଲି କି କାହାକେ ଦେଇଦେମି କାଁ ବୋଲିକିରି, ଯେନ୍ତା ବର୍ଷା ପାଗ୍ କଲା। ତ ହେନ୍ତା ବି ଭାବିଥିଲି, କିଏ କିଏ ନେବେ କାଏଁ ଯେ କହିଦେବ ବୁଆ, ଲିଆ ନେଇଯିବେ, ଆର୍ ନାଇଁ ପକଉନ ଆମେ ଲିଆ ବରି ବୁରା ବୋଲୁଥିଲୁ। ହେନ୍ତି ବି ମୋର୍ ମା ଦଉଛେ ଆର୍ ମୋର୍ ମାଇଁ ଘରେ ଦଉଛନ୍, ତ ଆମେ ଧରି ଆଇଲେ ଛାନିକରି ଖାଇଦେସୁଁ। ଆମର୍ ଘରେ ପକାବାର୍ଟା ନି ପକାବାର୍ ଭଲ୍ସେ ସତ୍ କହେଲେ ହେବା। ଯେନ୍ ବର୍ଷ ପକାମୁ ବଲସୁଁ, ସେ ବର୍ଷ ଏନ୍ତା ଝନେ ମରସନ୍। ଆଉ କେଭେ ବି ମୁଇଁ ଲିଆ ବରି ମୋର୍ ଜୀବନ୍ ଥିବା ତକ୍ ନାଇଁ ପକେନ, ଆର୍ ଲିଆ ବି ନାଇଁ ଘିନନ। ତ ଏଇଟା ଦେଖୁନ୍, ମୁଇଁ 13ଟା ଗୁଲା କରି ପକଉଛେଁ, ଆଉ ତ ହେଲା ଭଲ୍ସେ ପାଗି। ତ ହେନ୍ତା କରି ଟିକେ ବି ନାଇଁ ହେବାର୍ କିନି, ଭଲ୍ସେ ଧ୍ୟାନ୍ ନାଇଁ ଥିଲେ। ତ ଏଇଟା ହେଲା ନାଇଁ ହୁଏ କାଁ ବୋଲୁଥିଲି ହେତେ ଦିନୁ ଘିନବାର୍ଟା। ତ ଥୁଡ଼ି ନା ସେ ଲିଆ ବରି ପକାଲି କି କାଣା କଲି, କିଛି ନାଇଁ, ଆଁ କେଡ଼ି ବିପତ୍ତି ହେଇଗଲା, ଅଚାନକ୍ ପୁରା ପଲେଇ ଆସ୍ଲା। ତ ବହୁତ୍ ଖରାପ୍ ଲାଗ୍ସି ଲିଆକେ ସତେ ଦେଖିଲେ। ତ ଇଟା ଦେଖୁନ୍, ମୁଇଁ 13ଟା ଗୁଲି କରୁଛେଁ, ଆମର୍ ଛୁଆମାନେ ଦେଖୁନ୍ ଆସିଲେନ, ଗାଧି ଗୁଧା ଯିବ ତାହାକୁ ବୋଲୁଛେଁ। ସେମାନେ ସ୍କୁଲ୍ ଯାଉଛନ୍ କିନି, ତ ସ୍କୁଲ୍ରୁ ପଲେଇ ଆଉଛନ୍ କେତେ 10:30, 11 ବଜେନ ପଲେଇ ଆଉଛନ୍। ତ ଆସ୍ଲେ ଫେର୍ ଗଧା ପଧା କଲେ ନିକା ଫେର୍ କାମ୍ ଧନ୍ଦା ହେଇଯାଉଛେ। ଯଦି ସେମାନେ ଆସ୍ବା ତକ୍ ରାନ୍ଧି ଯଦି ସାରିଥିବ ଅଧାତିଆ ବଏଲେ ତ କାମ୍ ଟିକେ ଠିକ୍ ହଉଛେ, ପାରୁଛନ୍, ନାଇଁ ହେଲେ ତ ଫେର୍ ରହିଯିବ। ତ ଇଟା ଫେର୍ ସିଲଉଛେଁ ଫେର୍ ଟିକେ ଟିକେ ଟାଇମ୍ ବାହାର୍ କରି କରି, ଫେର୍ ପଡ଼ିଛେ ଯେନ୍ଟା। ତ ଇଟା ଦେଖୁନ୍, ମୋର୍ 13ଟା ଗୁଲି କରିଦେଲି। ଆଉ ତାପରେ ଇଟା ଦେଖୁନ୍, ମୁଇଁ ନାନୀ ତ ଭୋଗ ଲଗେଇଦେଲେ, ଭୋଗ ନାଇଁ ଲଗେଇ, ମୁଇଁ ଲଗେଇଦେଲି ଭୋଗ, ସେମାନେ ଚଢ଼େଇ ଚୁଢ଼ା ଦେଲେ। ତ ସବୁ କରିଦେଇଥିଲେ ପୂଜା ପୂଜି। ତ ତାପରେ ମୁଇଁ ଯେତେବେଲେ ଉପାସ କରିଦେଲି ନାଇକେଁ, ମୁଇଁ ତାପରେ ତାନିକେ ମୋର୍ ଗଣ୍ଠି ଗୁଣ୍ଠା ଦେଇକରି ପକେଇକରି ତାପରେ ମୁଇଁ ଇଟା ଚଢ଼େଇଦେଲି। 13ଟା ଦୁବ୍, 13ଟା ଇଟା କରିକରି ଚାଉଲ୍ କରିକରି ମୁଇଁ ଚଢ଼େଇକରି ତାପରେ ମୁଇଁ ଇଟା ବାନ୍ଧି ପକାଲି। ତ ଇଟା ଦେଖୁନ୍, ମୋର୍ ବହି ବି ପଢ଼ା ସର୍ଲା। ହେନ୍ତେ ବି ବହି ବି ଗାଏବା ଜରୁରୀ ବୋଲି ଟିକେ ଗାଇ ଦେବାର୍ ହଉଛେ, ଆର୍ କିଛି ବି ମୋର୍ ବହି ନାଇନ ବି। ପୁରାଣ୍ ମାନେ ସବୁ କିଛି ମୁଇଁ ତ ସାରି ଦେଇଥିଲିନ, ଟିକେ ଟିକେ ଥିଲା। ତ ହେନ୍ତି ବିହାଘର୍ ଲାଗି ସବୁ କିଛି ସବୁ ବନ୍ଦ ହେଇଥିଲା। ତ ଚାଲୁନ୍, ପୂଜା ପାଠ୍ ସର୍ଲା, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଟାଇମ୍ ହେଲାନ, 1:30, 2 ବାଜଲାନ, ଆଉ ଛୁଆମାନଙ୍କୁ ଯାଉଛେଁ ଖାଇବାର୍କେ ଦେଇଦେମି। ଆଉ ପୂଜା ପାଠ୍ ତ ସରିଗଲା, ଚଢ଼େଇ ଦେଇଛନ୍ ନାନୀ। ଆଉ ମୁଇଁ ଏଟା ଝାରମୁଡ଼ିଆ କରିକିରି ଆଇଛେଁ। ଆଉ ଚାଲୁନ୍, ଆଜି ଆଇଛେ ମୋର୍ ନାନୀର୍ ପୁଅ, ତାର୍ ଡ୍ରେସ୍ ଘିନି ଆଇଛେ ବିହାର୍ ଲାଗି। ଆର୍ ମୋର୍ ସାନ୍ ପୁଅଟା ରୁଷିଛେ, ଇହାଛିନି ଖାଏବାର୍ ନାଇଁ ସେ। ଯିବାର୍ ଲାଗି ରୁଷିଛେ, ତ ମୁଇଁ କହୁଛେଁ 20 ତାରିଖ ଯିମା ବୋଲୁଛେଁ, ତାର୍ ମନ୍କେ ନାଇଁ ପାଉଛେ। ଆଉ ମୋର୍ ନାନୀର୍ ପୁଅ କାଣା କି ସାଲେଭଟାନ ରହେବା, ଅଧା ବାଟେ ରହେବା, ସେ ବି ନାଇଁ ଯାଏ ଇହାଛିନି, ସେ 25 ତାରିଖ ଆଡ଼େ ଯିବା ବୋଧେ। 24 କି 25 ତାରିଖ ଆଡ଼େ ଯିବା ତାର୍ କାମ୍ ଧନ୍ଦା ସାରିକରି। ତ ସେଇଟା ଡ୍ରେସ୍ ଘିନି ଆସିଥିଲା। ଇମାନେ ବି ଘିନବେ, ଇ ସାନ୍ଟା ତ ହେଇଗଲାନ ସବୁ, ବାକି ବଡ଼ଟା ଅଛେ ତାଲି ବୁଟ୍ ବୁଟା ଘିନବାଟା। ତ ତାର୍ ମାମୁଁ ଆଏଲେ ଏକିର୍ ଘିନି ଘୁନା ଯିବେ। ତ ଏଟା ଦେଖୁନ୍ କେନ୍ତା ଶୁଇଛେ ତଲେ ଯେ, ଦେଖୁନ୍। କେନ୍ତା ଶୁଇଛେ ଦେଖୁନ୍। ଚାଲ୍ ଖାଇଯା ବେଲକେ ନାଇଁ ବୋଲୁଛେ। ପୁରା ଏନ୍ତା କରୁଛେ, ଯିଏ ଗୁଟେ ଆସିଗଲେ ନାଇଁ କେଁ, ଇଏ ପୁରା ଯିବାର୍କେ ପୁରା ଜିଦି ଧରିଛେ। ହେଥିର୍ଲାଗି ମତେ ବଡ଼ା ଚିନ୍ତା ଲାଗ୍ସି। ସେଦିନ ଆସ୍ଲେ ଯେ ବି ହେନ୍ତା ପ୍ୟାଣ୍ଟ ସାର୍ଟ ଭରିକରି ପୁରା ଯିବାର୍ ଲାଗି ପୁରା ବାହାରି ପଡୁଥିଲା। ଆଜି ତାହାକେ ଦେଖ୍ଲାକେ ଫେର୍ ବାହାରି ପଡୁଛେ। କାଣା କରବ କହ ତ? ପାଖରଟା ହେଲେ ବି ହଁ ବଲତ। ଫେର୍ ଇହାଛିନି ସ୍କୁଲ୍ ଯାଉଛେ। ହେନ୍ତେ ତ 5 ଦିନ୍ ଆଗରୁ ଛୁଟି ହେବା, 1 ତାରିଖ ଛୁଟି ବୋଲଛନ୍, 20 ତାରିଖ ଗଲେ ଫେର୍ 6-7 ଦିନ୍ ତକ୍ ଫେର୍ ଛୁଟି ହେବା। ଚାଲୁନ୍। ଖା ପିଆ ସରୁ, ତାପରେ ମୁଇଁ ଆପଣଙ୍କର ସାଙ୍ଗେ କଥା ହଉଛେଁ। ଏଟା ଭୋଗ ବି ଦେଇଛେଁ ଯେ ଦେଖୁନ୍ ନାଇଁ ବୋଲୁଛି, ଭୋଗ ଦେଇଛେଁ। ଲଡୁ ନାଇଁ ହୁଏ କାଁ ବୋଲୁଥିଲି, ବାକି ହେଲା ଲଡୁ। ଛୋଟ୍ ଛୋଟ୍ କରି 13ଟା ମୁଇଁ ବନେଇ ପକାଲି। ଆଉ କିଛି ନାଇଁ କରି ଛନାପନାଟା, ପିଠାପନା ହେନ୍ତା କିଛି ନାଇଁ କରି। ପୁରୀ ପୁରା କରସୁଁ, ପିଠା ପୁଠି ଛାନସୁଁ, ହେନ୍ତାଟା ମାନେ କିଛି ବି ନାଇଁ କରି। ଇଟା ବି ପଚରିକି ତ କଲୁ, ନାଇଁ କର, ନାଇଁ କର କି କାଣା ବୋଲୁଥିଲେ ଯେ ନାଇଁ କରିଥିତୁ। ଚାଲୁନ୍, ଖା ପିଆ ସରୁ। ତ ଟାଇମ୍ ହେଇଗଲାନ, ପୁରା 2:30 ବାଜଲାନ। ଆଉ ଇଟା ଦେଖୁନ୍, ମୁଇଁ ଲିଆ ଟିକେ ଆଉ ସେ ମୁଗ୍ ଯେନ୍ କରିଥିଲି ନାଇଁ କେଁ ଟିଖ୍ରି, ସେଟା ଟିକେ ସାନିକରି ଖାଇ ଦଉଛେଁ ପାଏନ୍ ଟିକେ ଦେଇକରି। ଆଉ ନାନୀ ତ ରୁଟି କରିଛନ୍, ସେମାନେ ଖାଇଲେ। ସେମାନଙ୍କର ସବୁଦିନ ବର୍ଷ ଯାକର ଉପାସ ତ ସେମାନେ ଖାଇଲେ ବି ଚଲବା। ମୁଇଁ ଯେନ୍ କାଲେ ପହେଲା କରିଛେଁ, ମତେ ଖାଇବାର୍କେ ବି ଇଚ୍ଛା ନାଇଁ ଆଉ ମନ୍ ବି ନାଇଁ ଲାଗ୍ଲା, ତ ମୁଇଁ ଏନ୍ତା କରି ଖାଇ ଦଉଛେଁ। ଆର୍ ଡ୍ରେସ୍ ଯେନ୍ ପଟା ଘିନିଛେ ନାଇଁ କେଁ ମୋର୍ ପୁଅ, ସେ ବି ଘିନିକିରି ଆନିଛେ, ରେଷ୍ଟ କରୁଛେ, ଶୁଇଛେ। ତ ମୁଇଁ ଦେଖାମି, ଆଜିର୍ ଭିଡିଓ ଟିକେ ଲମ୍ବା ହେଇଗଲା, ତ କାଲ୍କେ ମୁଇଁ ସେଥିରେ ଦେଖାମି, ଆପଣମାନେ ଦେଖିବେ କେନ୍ତା ଦିଶୁଛେ ସେଟା ବି ବତାବି। ତ କାଁ କରବ, ମୋର୍ ଛୁଆ ଦେଖିଦେଲେ ଯାହାକେ ବି ହଉ ନାଇଁ କେଁ ଯିବାର୍କେ ପୁରା ଲାଗି ପଡୁଛେ। ଆଉ ଏନ୍ତା ଦିନ୍ ମାନକୁ ନାଇଁ କେଁ ଭଲ୍ ଲାଗେ। ଇଟା ସେ ଦିନ୍ ବାର ଦେଖୁନ୍, ମାସେ ହେଇଯିବା। ବରତ ଦିନ ଯେନ୍ ଦିନ ଗୁରୁବାର ହେବା ନାଇଁ କେଁ, ହେଇ ଦିନ ପୁରା ମାସେ ହେବା। 31 ମାସ୍ ଥିଲା ସେଟା, ଇଟା ଯେ ହେଇଗଲାନ ମାସେ। ତ ଚାଲୁନ୍, ମୁଇଁ ଖାଇ ଖୁଆ ସାରସିଁ, ତାପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ତ ଇହାଛିନି ଟାଇମ୍ ହେଲାନ 8 ବାଜଲାନ, ରନ୍ଧା ବଢ଼ା ସବୁ ସରଲା। ଆଉ ଇଟା ଆମେ ଖେଲୁଥିଲୁ, ମିଲ୍କି ନାଇଁ କେଁ ମତେ ଲୁକ ମା ଯେ ମୁଇଁ ତମକୁ ନୁରି ଯିମି ବୋଲଛେ। ତ ଯେନେ ଲୁକଲେ ସେ ଦେଖି ପାଉଛେ, ଯେନ୍ କୁନେ ଠିଆଡ଼େଇଥିବ ବେଲେ ବି। ତ ଇଟା କହୁଛେ, ତୁଇ ଲୁକ୍ ଯେ ମୁଇଁ ତତେ ନୁରି ଆସ୍ମି ବୋଲଛେ। ତ ଗଲେନ ରନ୍ଧା ବଢ଼ା ମୋର୍ ପୁଅ ଯେନ୍ ଘିନି ଆସିଥିଲା, ସେ ବି ଧରିକିରି ଖୋଜି ଦେଲୁ, ପାଇଗଲୁ। ଆଉ ସେଇଟା ଖୋଜି ଯାଇଛେ ଦେଖୁନ୍। ହଁ, ତୁଇ ଲୁକବୁ ଯା, ମୁଇଁ ଖୋଜ୍ମି। ପବନକେ ନୁର୍ ବଲ୍। ମୁଇଁ ତତେ ନୁର୍ମି, ଯା। ଯା। ତ ଏଇଟା ମୋର୍ ତିଲୁକ୍ ମା, ମୁଇଁ ତତେ ଖୁଜ୍ମି ବୋଲଛେ, ଆରୁ ଏଇଟା ଖେଲୁଛେ। ତ ଇହାଛିନି ରନ୍ଧା ବଢ଼ା ସବୁ ସରଲାନ। ଆଉ ଚାଲୁନ୍, ଆଜି ଭିଡିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟିକେ କରିଦେବେ। ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ ଆଉ ସପୋର୍ଟ ବି ଟିକେ କରିବେ। ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ଆଉ ଏଇଟା ଭିଡିଓ ତ ମୁଇଁ ଷ୍ଟାର୍ଟ କରିଦେଲି, ବାକି ଦେଇ ନାଇଁ ପାରବାର୍, ଡେଲି ଭିଡିଓ କରି ନାଇଁ ପାରବାର୍, ହେନ୍ତା ହଉଛେ। ଦେଖମା, ଯେନ୍ ଦିନ ହେବା ମୁଇଁ ଆପଣମାନଙ୍କୁ ସେୟାର କରମି। ଚାଲୁ, ମୁଇଁ ରଖୁଛେଁ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।